ହ୍ୟାଲୋ ଫ୍ରେଣ୍ଡସ୍, ଆଉ ଥରେ ମୋର୍ ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଲାଷ୍ଟ ଟାଇମ୍ ମୁଇଁ ଦେଖେଇଥିଲି ଆପଣମାନକେ ଯେ ସୋନମର୍ଗ ବୁଲବାଟା ଦେଖେଇ ସାରିଥିଲି, ଜମ୍ମୁ କାଶ୍ମୀରର ସୋନମର୍ଗ। ବର୍ତ୍ତମାନ ଆମେ ସୋନମର୍ଗରୁ ବାହାରି ଯାଉଛୁଁ। ଦେଖନ୍, ସୋନମର୍ଗ ଟନେଲ୍ ଏଟା, ଏକ୍ଜିଟ୍ ଗେଟ୍ ଏଟା। ଆମେ ଏବେ ପଶମୁ ଆଉ ସୋନମର୍ଗ ଛାଡ଼ି ଦେଇକିରି ଆମେ ଅଲଗା ଯିମୁ। ଆକ୍ଚୁଆଲି ଆଜି ଆମର ସନ୍ଧ୍ୟାରେ, ଦେଖନ୍, ଟନେଲରେ ପଶଲୁ, ଟନେଲରୁ ବାହାରି ଗଲୁ। ଆଜି ସନ୍ଧ୍ୟାରେ ଭ୍ୟୁ। ଆଜି ସନ୍ଧ୍ୟାରେ ଆମର ଆକ୍ଚୁଆଲି ଶିକାରା ରାଇଡ୍ କରବାର ଅଛେ। ସେଦିନ ତ କରିଥିଲୁ, ଫେର୍ ଆଜି ଯାଇକରି ଲଗେଜ ନେଇକରି ବୋଟ୍ ହାଉସ୍ ଭିତରେ ରହିବାର ଅଛେ। ତ ଦେଖନ୍, ଏଇଟା ଆମର ଶିକାରା ଲାଗିଗଲା। ସବୁ ତିନିଟା ଡଙ୍ଗା ଅଛି। ଶିକାରା ଲାଗିଗଲା। ବର୍ତ୍ତମାନ ଆମେ ଶିକାରାରେ ଆମର ଜିନିଷ ପତ୍ର ମାନେ ରଖମୁ। ମାନେ ଆମକେ ନେଇକିରି ଯିବେ ବୋଟ୍ ହାଉସ୍‌କେ। ଆମର ସେ ଏଜେଣ୍ଟ ଏଟା ଠିଆ ହେଇଛେ। ସବୁ ବୋଟ୍ ହାଉସ୍। ଆମର ଶିକାରା ଲାଗବା। ଏଟା ଶିକାରା ରାଇଡ୍‌ରେ ଆମେ ଏବେ ଯାଉଛୁଁ। ଭେନେ ବସିଛନ୍, ମୁଇଁ ସାମ୍ନାରେ ବସିଛେଁ। ଡଙ୍ଗାରେ ଆମେ ଆମର ବୋଟ୍ ହାଉସ୍‌କେ ଯାଉଛୁଁ ଶିକାରା ରାଇଡ୍‌ରେ। ଆଜି ପୁନମର ବାର୍ଥଡେ ଥିଲା, ତ ଆମେ ବାର୍ଥଡେ ସେଲିବ୍ରେସନ୍ କରବାର୍ ଲାଗି କେକ୍ ଫେକ୍ ଆନିକରି ମାନେ ସେ ଡଙ୍ଗା ଭିତରେ ଆଜି ଯେନ୍ ବୋଟ୍ ହାଉସ୍ ଭିତରେ ସେଲିବ୍ରେସନ୍ କରବାର୍ ଥିଲା, ତ ଆମେ କେକ୍ ଫେକ୍ ଆନିକରି ରେଡି ହେଇଛୁଁ। ଏଟା ଫ୍ରେଶ୍ ଫ୍ରାଶ୍ ହେଇକରି ଆସଲା ପରେ birthday celebration. To you. Happy birthday, dear Poonam. Birthday celebration ଚାଲିଛେ ଏଟା। ଆମର ସାଙ୍ଗରେ ଅଲଗା ବି ଯେନ୍ ବୋଟ୍ ହାଉସ୍‌ରେ ଥିଲେ, ଚାରିଟା ରୁମ୍ ଥିଲା, ତ ଆମେ ତିନିଟା ରୁମ୍ ନେଇଥିଲୁ, ଆଉ ଗୋଟେ ଅଲଗା ଲୋକ୍ ଥିଲେ, ତ ସେ ବି, ତାଙ୍କେ ବି ଡାକିଦେଲୁ, ସେ ଏଇଟା ଭିଡ଼ିଓ କରୁଛନ୍, ଆମର ସାଙ୍ଗେ ଜଏନ୍ କରୁଛନ୍। Birthday to you. Happy birthday, dear Poonam. Happy birthday to you. सक्षम, फोटो निकालो। सक्षम, फोटो। ଏଟା ସେ ଦୁଇ ଜଣ କପଲ୍। ପ୍ରାଚୀ। ଏଟା ବୋଟ୍ ହାଉସ୍ ଭିତର ବଢ଼ିଆ ଅଛେ ପୁରା। ଏଟା ଗଲି ରାସ୍ତା ବୋଟ୍ ହାଉସ୍ ଭିତରେ। ଭିତରେ ବାଥରୁମ୍ ତ ଛୋଟ ଛୋଟ ବାଥରୁମ୍ ଏକା। ଆମର ଡିନର ଏଟା। ଆଉ ଏ ଭିଡ଼ିଓ ବି କରିଛନ୍ ତ ଭିଡ଼ିଓ। ଯେନ୍ ଲୁହା ଭଳିଆ ଗୋଟେ ଦେଖୁଛନ୍, ସେଟା ହେଲା ସେନ ଗୋଟେ ନିଆଁର କୋଇଲା ମାନେ ପଡ଼ସି ଆଉ ସେଟା ରୁମ୍‌କେ ଗରମ ରଖସି, ସେଥିର୍ଲାଗି ବନା ହେଇଛେ। ଏଟା ହେଲା ରୁମ୍‌ର ରାସ୍ତା। ଏନ ମାତ୍ର ଚାରଟା ଏକା ରୁମ୍। ବର୍ତ୍ତମାନ ଏଟା ଆମର ଶିକାରା ଲାଗଲା। ଦେଖନ୍, ସକାଳ ହେଇଗଲା, ଆମେ ଏକ୍ଜିଟ୍, ରାତି ଶୋଇ ପଡ଼ଲା ପରେ ଆମେ ସକାଳେ ଫେର୍ ଥରେ ବାହାରି ଗଲୁ। ଦେଖନ୍, ଏଟା ହେଲା ସେ କାଠର ବୋଟ୍, ଯେନ୍ଟା କି ଓଭରଅଲ୍ ଭଲ୍ ଥିଲା ବୋଟ୍‌ର ଏକ୍ସପେରିଏନ୍ସ। ଆପଣମାନେ ଆସିଲେ ନିଶ୍ଚୟ ବୋଟ୍ ହାଉସ୍‌ରେ ଏନ୍ଜୟ କରବେ ଥରେ। ଆଉ ଦେଖନ୍, ଆମେ ବାହାରି ଯାଉଛୁଁ ବର୍ତ୍ତମାନ, ଏକ୍ଜିଟ୍ ଗେଟ୍ ଏଟା। ଆମର ବାବୁ, ମୁଇଁ ସବୁ ବସଲୁ। ଏଦେ ଆମର ଲଗେଜ ଲୋଡ୍ ହଉଛେ। ଦେଖନ୍, ଏଠି ଆମର ବ୍ୟାଗ୍ ମାନେ ଆମର ଲୋଡ୍ ହେଲାନ। ଥିଲା କାଠର ଡଙ୍ଗା। ଆମେ ଶିକାରାରେ ଅଲରେଡ଼ି ବସଲୁ, ଗୋଟେ 15 ମିନିଟ୍‌ରେ ନେଇକିରି ଆମକେ କୂଳରେ ଛାଡ଼ିଦେବା। ଏଦେ ଭାଇ ବସଲେ, ହସୁଛନ୍, ଭେଣେଇ ବସିଛନ୍ ଇଆଡ଼େ। ଜିନିଷ ମାନେ ପ୍ୟାକିଂ ହେଇଗଲାନ। ଆଉ ଧରିକରି ତାଙ୍କର ବି ଲଗେଜ ସବୁ ଲଦା ହେଲା। ଭିଡ଼ିଓ ସୁଟ୍ କରୁଛନ୍ ଭାଇ। ଦେଖନ୍, ଆମର ପାଖକେ ଗୋଟେ ପଳେଇ ଆସଲା ଗୋଟେ ଫ୍ରୁଟ୍ସ ବାଲା, ଗୋଟେ ଫ୍ରୁଟ୍ସ ଖାଇବା ଲାଗି। ଇନ ବହୁତ କଷ୍ଟଲି ଥିଲା ଫ୍ରୁଟ୍ସ, ତ ଆମେ ନାଇଁ ଖାଇ। ଆମେ ପଚାରଲୁ, 250 ରୁପିଜ୍ ପର୍ ପ୍ଲେଟ୍ ଥିଲା। ସେନେ ଗ୍ରେପ୍ସ, ବାନାନା, ପପେୟା ଏନ୍ତା କିଛି ଦଉଥିଲା। ଦେଖନ୍ ବୋଟ୍ ହାଉସ୍ ମାନେ। ହାଏ, ହାଏ ବାବୁ। ସେନେ ହଜାର ହଜାର ବୋଟ୍ ହାଉସ୍ ଅଛେ। ଏଇଟା ଗୋଟେ ବୋଟ୍ ହାଉସ୍, ସେଟା ଗୋଟେ ବୋଟ୍ ହାଉସ୍, ବହୁତ ସାରା ବୋଟ୍ ହାଉସ୍। ଆପଣ ଲୋ ରେଞ୍ଜରୁ, ଯେନ୍ତା କି ଆମର ଏନ ହୋଟେଲ ଯେନ୍ତା ଥିସି, 300, 400, 500 ଟଙ୍କାରୁ ଆରମ୍ଭ କରି 5000, 10,000 ତକ୍ ଫାଇଭ୍ ଷ୍ଟାର୍ ଇନ ହେନ୍ତା ଅଛେ। ଆମରଟା ମିଡିଲ୍ ଲେଭେଲର ବୋଟ୍ ହାଉସ୍ ଥିଲା। ତ ମିନିମମ୍ ରେଞ୍ଜଟା କିନ୍ତୁ 4000 ଟଙ୍କାରୁ ଷ୍ଟାର୍ଟ। କରୁଛୁ ଏଇଟା। ଆମରଟା ଏନ୍ତା 5-6 ହଜାର ରେଞ୍ଜର ଥିଲା ବୋଧେ। ଆଉ 8000, 10,000 ରେଞ୍ଜର ବି ବୋଟ୍ ହାଉସ୍ ଅଛେ, 20,000 ରେଞ୍ଜର ବି ବୋଟ୍ ହାଉସ୍ ଅଛେ, VIP boat house ମାନେ ଅଛେ। ଏଟା ସମସ୍ତେ ବସିଛୁଁ, ଏଟା ଆମେ ଗୋଟେ ଡଙ୍ଗାରେ, ସେମାନେ ଗୋଟେ ଡଙ୍ଗାରେ ବସିଛୁଁ। ଦେଖନ୍, ଲେଡ଼ିସ୍ ମାନେ ଗୋଟେ ଡଙ୍ଗାରେ ବସିଛନ୍, ଆମେ ଜେଣ୍ଟସ୍ ମାନେ ଗୋଟେ ଡଙ୍ଗାରେ ବସିଛୁଁ। ପୁନମ, ମୀନା ଆର୍ ଜଲି ତିନ୍ ଜଣ ଗୋଟେ ଡଙ୍ଗାରେ, ଆଉ ଛୁଆମାନେ ବସିଛନ୍। ଆଉ ଆମେ ଭାଇ, ମୁଇଁ ଆର୍ ଭେଣେଇ କରି ଗୋଟେ ଡଙ୍ଗାରେ ବସିଛୁଁ। ତ ଆମେ ତାଙ୍କର୍ ଭିଡ଼ିଓଟା ସୁଟ୍ କରୁଛୁଁ। ଆମରଟା ତ ଆମେ ନିଜେ ନାଇଁ କରିପାରବାର୍, ତ ତାଙ୍କରଟାକେ ଆମେ ଭିଡ଼ିଓ କରୁଛୁଁ। ଦେଖନ୍, ଶିକାରା ଏଇଟା ଚାଲିଛେ ପାଣିରେ। ବର୍ତ୍ତମାନ ଆମେ ପଳେଇ ଆସିନୁ ରାସ୍ତାକେ। ଶିକାରାରୁ ବାହାରିଲା ପରେ ଆମେ ଆଜି ଡାଇରେକ୍ଟ ଯିବାର ଥିଲା ପାହାଲଗାମ। ଆଉ ପାହାଲଗାମ ନାଁ ତ ସବକେ ଜଣା ଥିବା, କାଏଁଥିର୍ ଲାଗି କି ମାର୍ଚ୍ଚ ମାସରେ ଇଏ ମଝିରେ ଗୁଟେ ବହୁତ ବଡ଼ ଆଟାକ୍ ହେଇଯାଇଛେ ପାହାଲଗାମରେ। ତ ସେଥିର୍ ଲାଗି ପାହାଲଗାମ ନା ସମସ୍ତଙ୍କେ ଜଣା ଥିବା ଭାଇମାନକେ। ବାବୁ ବସିଛେ, ବାପା, ବାପା। ନିରୀହ ମାନେ ଟୁରିଷ୍ଟ ମାନଙ୍କୁ ମାରିଦେଲେ, ନିଜର ଧର୍ମ ପଚାରି କରି ସେମାନଙ୍କୁ ଗୁଳି କରି ମାରିଦେଲେ। ତ ସେଥିର୍ ଲାଗି ପାହାଲଗାମ ନା ସମସ୍ତଙ୍କର ମୁଖେ ମୁଖେ ଏକା ଥିବା। ତ ଆମେ ଆଜି ସେ ପାହାଲଗାମ ଏକା ଯିବାର ଅଛେ। ଏଟା ଶିକାରାର କିଛି ଭିଡ଼ିଓ ରହିଯାଇଥିଲା। ଦେଖୁନ୍, ଆମେ ଭାଇ ଏଟା ସାମ୍ନାରେ ବସିଛନ୍। ହଁ, କେକ୍ ବାଲା ଆସିଛେ ନାଇଁ କେଁ? ଭିଡ଼ିଓ କେକ୍ ବାଲା। ବର୍ତ୍ତମାନ ଆମେ ଶିକାରାରୁ ଓହ୍ଲେଇକରି ଏଟା ବର୍ତ୍ତମାନ ରାସ୍ତା ରୋଡରେ ପଳେଇ ଆସିଲୁ। ପାହାଲଗାମ ଲାଗି ଯାଉଛୁ। ଗାଡ଼ିରେ ବସିକରି। ଆମର ଗାଡ଼ି ଦେଖୁନ୍, ଉପରେ ଝିପ୍ ଝିପ୍ ବର୍ଷା ହଉଥିଲା ତ ହଳଦିଆ ଜରି ବାନ୍ଧି ଦେଇଛେ। ତ କାଏଁଥିର୍ ଲାଗି ରାସ୍ତାରେ ନି ଉଦା ହେବା। ଆମର ବାବୁ ଏଇଟା ଡବଲ ସ୍ୱେଟର ପିନ୍ଧିକରି ରେଡି ହେଇଯାଇଛେ। ଦେଖୁନ୍, ଏଇଟା ହଳଦିଆ ଜରି ବାନ୍ଧା ହେଇଛେ ଆମର ଗାଡ଼ିରେ। ଯାଇଛେ, ଦେଖିଛ? କାଏଁଥିର୍ ଲାଗି ବର୍ଷା ବି ଝିପ୍ ଝିପ୍ ହଉଥିଲା, ଦେଖୁନ୍। ତ ସେନ ଆମର ଅଲରେଡ଼ି ପାହାଲଗାମରେ ହୋଟେଲ ବୁକ୍ ହେଇଯାଇଛେ। କମ୍ପାନୀ ଯେନ୍ ଭାରତ ବୁକିଂ ହଲିଡେଜ୍, ସେ ଆମର ବୁକ୍ କରିଦେଇଛେ। ତ ଆମେ ଖାଲି ବସ୍ ଯାଇକରି ଜିନିଷ୍ ରଖିକରି ବୁଲାବୁଲି କରବାର ଅଛେ। ଏଟା ଟୁୱାର୍ଡସ୍ ପାହାଲଗାମ ଆମେ ବାହାରଲୁ ବର୍ତ୍ତମାନ। ଦେଖିପାରୁଥିବେ ପାହାଲଗାମ, ଏଟା ହେଲା ଶ୍ରୀନଗର ଟୁ ପାହାଲଗାମ, ପାଖାପାଖି 100 କିଲୋମିଟର ଅଛି। ଏଟା ଗାଡ଼ିରେ ଆମେ ଚାଲନୁ। ଆଉ ପାହାଲଗାମରେ ଆମର ୱାନ୍ ନାଇଟ୍ ରହିବାର ଅଛି। ଆଉ ନେକ୍ସଟ ଡେ ଆମେ ସକାଳୁ ପାହାଲଗାମରୁ ବାହାରି କରି ଆମକେ ନେଇକରି ରେଲୱେ ଷ୍ଟେସନରେ ଛାଡ଼ବା। କମ୍ପାନୀ ସାଙ୍ଗେ ଆମର ଏନ୍ତା ହିଁ ଡିଲ୍ ହେଇଛେ, ତ ସେଇ ହିସାବରେ ଆମର ପ୍ୟାକେଜ୍ ବନିଛେ। ତ ଆମେ ତାଙ୍କେ ରିକ୍ୱେଷ୍ଟ କଲୁ କି ନାଇଁ, ଭାଇକେ ଅଖନୋର ନେଇକି ଛାଡ଼ମା, କାଏଁଥିର୍ ଲାଗି ସେ ସେନ ରହିଯିବେ, ଫେର୍ ଆମକେ ଆନିକରି ଜମ୍ମୁ ଷ୍ଟେସନ ଛାଡ଼ବ ବୋଲି ଆମେ କଥା ହେଇଛୁଁ। ତ ଡ୍ରାଇଭର ବି ରାଜି ହେଇଛେ, କମ୍ପାନୀ ତାକେ କହିଛେ। ଆମେ ଯାଉଛୁଁ, ଦେଖୁନ୍, NH ଉପରେ ଯାଉଛୁଁ, ଦେଖୁନ୍। ବହୁତ ସୁନ୍ଦର ରାସ୍ତା, ବହୁତ ସୁନ୍ଦର ଭ୍ୟୁ। ମଝିରେ ମଝିରେ ଇଣ୍ଡିଆନ ଆର୍ମିର ଯବାନ ମାନେ ତେହନାତ ଅଛନ୍, ଜଗିକରି ଅଛନ୍ ପୁରା ପୋଜିସନରେ। Natural health. ଏଟା ଆମେ ପଳେଇ ଆସିଲୁ ଆପଲ୍ ଗାର୍ଡେନ। ଆପଣମାନେ ସମସ୍ତଙ୍କର ଆପଲ୍ ଯେନ୍ ଖାଉଥିବେ, ସେ ଆପଲ୍ଟା କେନୁ ଯାଏସି, ଆପଣମାନକେ ଏବେ ଦେଖାମୁ। ଦେଖୁନ୍, ଏଟା ଯେନ୍ ଗଛେ ଆପଲ୍ ମାନେ ଦେଖୁଛନ୍, ଆକ୍ଚୁଆଲି ଆପଲ୍ ନାଇଁ ଫଲି, ହେଟା ଗଛ ଠୁଣ୍ଟା ହେଇଯାଇଛେ। ଗଛ ଠୁଣ୍ଟା ହେଇଯାଇଛେ ମାନେ ପତ୍ର ଝଡ଼ା ଯେନ୍ଟା, ଇ ଟାଇମ୍ରେ ପତ୍ର ଝଡ଼ା ଟାଇମ୍, ଏଇଟା ଦଶହରା ମାସ ଆଡ଼େ ଫଲ୍ ଫଲସି। ତ ଜୁନ୍ ଜୁଲାଇ ଆଡ଼େ ପତର ଆସ୍ବା। ଆମେ ମାର୍ଚ୍ଚରେ ଯାଇଥିଲୁ, ତ ମାର୍ଚ୍ଚରେ ପୁରା ଠୁଣ୍ଟା ଏକାର। ଦେଖୁନ୍, ଏଇଟା ଆପଲ୍ ଗାର୍ଡେନ, ହଜାର ହଜାର ଏକରର ଆପଲ୍ ଗାର୍ଡେନ ଅଛେ। ତ ସେମାନେ ଶୋ ଦେଖାବାର୍ ଲାଗି ସେଟା ଫଲ୍ ମାନକେ, ଆପଲ୍ ମାନକେ ଲଟକେଇ ଦେଇଛନ୍। ଏବଂ ଆମର ବାବୁକେ ଧରିକରି ଇନ ଠିଆ ହେଇଛେ ଏଇଟା। ଦେଖୁନ୍, ଏଇଟା ଆପଲ୍ ଗାର୍ଡେନ। ଆପଲ୍ ଗାର୍ଡେନରୁ ଆମେ ବାହାରି ଗଲୁ। ଏଇଟା ଯଦି ଆପଣ ମେ ଜୁନ୍ ମାସ ଆଡ଼େ ଯିବେ ତ ଫୁଲ୍ ପତର ଆସିଥିବା, ଆଉ ଅଗଷ୍ଟ ସେପ୍ଟେମ୍ବର ଆଡ଼େ ଇନ ଆପଲ୍ ଫଲବା। ତ ଇ ଟାଇମ୍ରେ ପୁରା ଏନ୍ତା ଏକା ଥିବା ଆପଲ୍ ଗାର୍ଡେନ। ଆଉ କାଶ୍ମୀରରେ ଫେମସ୍ ହେଲା ଆପଲ୍, ଯେନ୍ଟା କି ଇନ ଏକା ହେସି। ଦେଖୁନ୍, ଆପଲ୍ ଗାର୍ଡେନ ରାସ୍ତା ଯାକ ହାତ ମାରୁଛନ୍ ସମସ୍ତେ। ତ ଆପଲ୍ ଗାର୍ଡେନ ଇ ଜାଗାରେ ଅଛେ, ଆଉ ଅଖରୋଟର ମାନେ ଗଛ ବି ଇ ଜାଗାରେ ଅଛେ। ଅଖରୋଟ ଆଉ ଆପଲ୍ ଦୁଇଟା ଇନ ହିଁ ତିଆରି ହେସି। ତ ଦୁଇଟା ଜିନିଷ କମ୍ ରେଟ୍ରେ ମିଲସି। ତାଙ୍କର ରାସ୍ତା ଯାକ ଆପଲ୍ ମାନେ ବସେଇଛନ୍, କିନ୍ତୁ ସେମାନେ ହେଟା ଓରିଜିନାଲ୍ ଆପଲ୍ ନାଇଁ, ସେ ପ୍ଲାଷ୍ଟିକ୍ ଆପଲ୍ ବସେଇଛନ୍ ଦେଖାବାର୍ ଲାଗି। ଭିତରକେ ଗଲେ ସେମାନେ ଷ୍ଟକ୍ ଆପଲ୍କେ ଏକା ଜୁସ୍ ବନେଇକରି ପିଲଉଛନ୍, 50 ଟଙ୍କା ଜୁସ୍ ଯେନ୍ଟା କି। ଆଉ ଆପଣ ଯଦି ମାନେ ଦଶହରା ମାସେ ଯେତେବେଲେ ଆପଲ୍ ଫଲସି ଯେତେବେଲେ ଯିବେ, ତ ଇନ 20 ଟୁ 30 ରୁପିଜ୍ ପର୍ କିଲୋରେ ପାଇପାରବେ। 20-30 ଟଙ୍କା କିଲୋରେ ଆପଣକେ ଫ୍ରେଶ୍ ଆପଲ୍ ମିଲିଯିବା। କିନ୍ତୁ ବର୍ତ୍ତମାନ ରେଟ୍ ଟିକେ ଅଧିକା ଅଛେ, ପାଖାପାଖି 100 ଟଙ୍କା କିଲୋ ଅଛେ ଇନ। ଆଉ ଓରିଜିନାଲ୍ କ୍ୱାଲିଟିର ଆପଲ୍ ପାଇବେ। ବର୍ତ୍ତମାନ ଆମେ ଦେଖୁନ୍, ଆମର ପାହାଲଗାମ ହୋଟେଲରେ ପହଞ୍ଚି ଗଲୁ। ଆଉ ଆମର ହୋଟେଲର ନାଁ ହେଲା ଦି ପାହାଲଗାମ ପିକ୍ସ। ଦେଖୁଥିବେ, ପାହାଲଗାମ ପିକ୍ସ। ଭଲ୍ ଥ୍ରୀ ଷ୍ଟାର ହୋଟେଲ ଦେଇଥିଲା କମ୍ପାନୀ। ତ ବହୁତ ସୁନ୍ଦର ହୋଟେଲ। ଦେଖୁନ୍, ଆମର ଜିନିଷ ଉତରାବା ଲାଗି ଆମର ଡ୍ରାଇଭର ଭାଇ ଆମର ଗାଡ଼ିରୁ ଖୋଲିଦେଲେ ଜରି। ବର୍ତ୍ତମାନ ମୁଁ ପଶିଗଲି ରୁମ୍କେ। ଆଉ ଖାନାର ମେନୁ ପଚରାବା ଲାଗି ଭାଇକେ ଟିକେ ଖାନାର ମେନୁ ପଚାରଲି। ଦେଖୁନ୍, ବହୁତ ସୁନ୍ଦର ହୋଟେଲ ହେଇଛେ, ବହୁତ ସୁନ୍ଦର ରୁମ୍ ମାନେ ବି ହେଇଥିଲା। ସେନୁ ଆମେ ପଲେଇ ଗଲୁ ଖାଇବା ଲାଗି ଟିକେ। ରେଷ୍ଟୁରାଣ୍ଟକେ। ତ ଏଇଟା ରେଷ୍ଟୁରାଣ୍ଟ, ଆମର୍ ଜିନିଷ୍ ପତର୍ ରଖିଦେଲା ପରେ ଆମେ ରେଷ୍ଟୁରାଣ୍ଟ ଗଲୁ। ରେଷ୍ଟୁରାଣ୍ଟରେ କିଛି ଟିକେ ଖାଇକିରି ଆମେ ପାହାଲଗାମ ବୁଲବା ଲାଗି ଯିମୁ, ଯେନ୍ ଜାଗାରେ ଆଟାକ୍ ହେଇଥିଲା ସେ ଜାଗାକେ ବୁଲି ଯାଇକରି ଆମେ ଆସିକରି ଫେର୍ ନାଇଟ୍ରେ ହୋଟେଲରେ ଷ୍ଟେ କରବାର ଅଛେ। ଦେଖୁନ୍, ଏଇଟା ହୋଟେଲରେ ଆମେ ଯିଏ ଯାହାର ଅର୍ଡ଼ର ଦେଲୁ, ଯିଏ ଯାହା ଖାଇବାର ଅଛେ। ଏଠି ବହୁତ ସୁନ୍ଦର ଗୋଟେ ରେଷ୍ଟୁରାଣ୍ଟ। ଏଇଟା ପାହାଲଗାମର ଗୋଟେ ରେଷ୍ଟୁରାଣ୍ଟ। କେନ୍ଥି ଲାଗି କି ହୋଟେଲରେ ଆମେ ଚେକ୍ ଇନ୍ କଲା ପରେ ଆମର ଇଭିନିଂରେ ଆମର ଡିନର ଅଛେ, ଆଉ ସକାଲେ ବ୍ରେକଫାଷ୍ଟ ଅଛେ। ତ ଏବେ ଆମେ ପହଞ୍ଚନୁ 10 ବଜେ, ତ ଏବେ ଆମର କିଛି ନାଇଁ ନା, ତ ସେଥିର୍ଲାଗି ଆମକେ ବାହାରେ ଖାଇବାର୍ ଲାଗି ପଡ଼ଲା। ଦେଖୁନ୍, ଥଣ୍ଡା ବି ହଉଛେ ତ। 2 ବାଜିଗଲା। ମୁଇଁ ଏନ ବସଲି, ଏଇଟା ଏଇଟା ସବୁ ରେଷ୍ଟୁରାଣ୍ଟ ମାନେ ଅଛେ ଇନ। ପହଲଗାମ ଭିଲେଜ। ବହୁତ କଷ୍ଟଲି ଥିଲା। ଯେତେ ଆମେ ପାହାଲଗାମରେ ଖାଇଲୁ, ତ ସବୁଠୁ କଷ୍ଟଲି ଆମକେ ଇ ଜାଗାରେ ଏକା ଲାଗଲା, ଯେନ କି ଦୋସା ଆମକେ 150 ଟୁ 200 ରୁପିଜ୍ ପଡୁଥିଲା ମସାଲା ଦୋସା, ପ୍ଲେନ୍ ଦୋସା 130 ଥିଲା। ତ ଏଇଟା ଦେଖୁଥିବେ, ଏଇଟା ମ୍ୟୁନିସିପାଲ କର୍ପୋରେସନ ପ୍ଲାଜା। ଆମେ ଏନେ ପଳେଇ ଆସିଲୁ ବର୍ତ୍ତମାନ। ଦାନା ରୋଷେଇ, ଆମର ବାବୁ, ଆମର ଠୁକରାଙ୍ଗ ବସିଛେ, ମୁଲ ମୁଲ ହସୁଛେ। ଆଉ ଏଇଟା ଆମେ ପାହାଲଗାମର ଯେନ୍ ଭିତରକେ ଏଣ୍ଟ୍ରି କଲୁ। ଏଇ ଜାଗାରୁ, ଆମର ପାହାଲଗାମ ଟାଉନରୁ ପାହାଲଗାମ ମେନ୍ ଏରିଆଟା ହଉଛେ 12-15 କିଲୋମିଟର ଖଣ୍ଡେ ହେବା ବୋଧେ। ତ ସାଇଡ଼ରେ ଦେଖୁନ୍, ବହୁତ ଝରଣା ଝରଣା। ବର୍ତ୍ତମାନ ଆମେ ପାହାଲଗାମ ଭିତରକେ ଯାଉଛୁଁ। ଦେଖୁନ୍, ଏଇଟା ପହଞ୍ଚିଗଲା ଆମର ପାହାଲଗାମର ଯେନ୍ ଟାଉନଟା, ସେଟା ହୋଟେଲ ଜାଗା ଥିଲା, ଏଇଟା ପୁରା ଟାଉନଟା, ଛୋଟ ଟାଉନ ଏଟା। ତ ବହୁତ ବଡ଼ ଆମର ଧର୍ମଗଡ଼, ଜୟପାଟଣା, ରାମପୁର, ଏନ୍ତା ଟାଇପର ଟାଉନଟା। ସେନୁ ଆମେ ଫେର୍ ଗାଡ଼ି ଗୁଟେ କଲୁ, ସେ ଗାଡ଼ି ଆମକେ 2200 ଟଙ୍କା ନେଲା। ହେନ ଫିକ୍ସ ରେଟ୍, ଗଭର୍ନମେଣ୍ଟ ଗାଡ଼ି ପୁରା, ହେନ କିଏ ଠକାଠକି ନାଇଁ କରନ୍। ହେନୁ ଗାଡ଼ି ଗୁଟେ କଲୁ, ଗାଡ଼ି ଗୁଟେ କରିକରି ଆମେ ଫେର୍ ସେ ଭିତରକେ, ଯେନ୍ଟା କି ଆମର ନାଇଁ, କାଟୁଛେ ତ କରବା। ହଁ, ହଁ। ଏଟା ଟୁୱାର୍ଡସ୍ ପାହାଲଗାମ ଭିଲେଜ। ବର୍ତ୍ତମାନ ଆରୁ ଭ୍ୟାଲି ଯାଉଛୁ, ପାହାଲଗାମ। ପାହାଡ଼ ଉପରର ଗୋଟେ ଗାଁ, ଆରୁ ଭ୍ୟାଲି। ପାହାଲଗାମ ଭିଉ ଦେଖୁଥିବେ, ନଦୀ। ହଏ, ହଏ। ଏଟା ପାହାଲଗାମରୁ ଆମେ ଯାଉଛୁ ଆରୁ ଭ୍ୟାଲି, ବେତାବ ଭ୍ୟାଲି। ରାସ୍ତା ସାରା ଏଟା ପାହାଡ଼। ଆମେ ଏନ ତିନିଟା ଜାଗା ଚୁଜ୍ କଲୁ, ତ ସେ 2200 ଟଙ୍କା କହିଲେ। ଆରୁ ଭ୍ୟାଲି, ବେତାବ ଭ୍ୟାଲି, କିଛି କିଛି ଜାଗାରେ। ଆଉ ଗୋଟେ ହେଲା ଆମର ଚନ୍ଦନୱାଡ଼ି, ଚନ୍ଦନୱାଡ଼ି, ଯେନ୍ ଜାଗାରୁ କି ଅମରନାଥ ଜିର ମାନେ ଷ୍ଟାର୍ଟ ହେସି ଯାତ୍ରାଟା। ରାସ୍ତା ଅଛି। ତ ଦେଖନ୍, ରାସ୍ତା କେନ୍ତା ଅଛେ, ବହୁତ ରିକ୍ସ ରୋଡ। ମତେ ଫାର୍ଷ୍ଟ ଟାଇମ୍ ମାନେ କାଶ୍ମୀର ଗଲା ଭିତରେ ମତେ ଇ ଜାଗାରେ ଏକା ସବସେ ବେଶୀ ଡର ଲାଗଲା। ସେ ଡ୍ରାଇଭର ଭାଇ ବହୁତ କେୟାରଫୁଲି ଚଲଉଥନ୍, ତଥାପି ବହୁତ ରିକ୍ସ ରାସ୍ତା ଥିଲା। ଦେଖନ୍ ଇନ କେନ୍ତା ରାସ୍ତାରେ ମାନେ ଦୁଇ ତରାକେ ବରଫ ଅଛେ, ଆମେ ମଝିରେ ଚାଲୁଛୁଁ। ଆଉ ଯଦି ଟିକେ ସ୍ଲିପ୍ ହେଇଗଲା, ଷ୍ଟେରିଂ ଟିକେ ଲେଫ୍ଟ ରାଇଟ୍ ହେଇଗଲା ବୋଇଲେ ସିଧା ମାନେ ସ୍ୱର୍ଗବାସ ଯିବାଟା ପୁରା। ମାନେ ଆଉ ମାନେ ହାର୍ଡ ବି ନାଇଁ ମିଲେ, ଏନ୍ତା ଡାଉନ୍ ଅଛେ ତଲେ। ମତେ ଫାର୍ଷ୍ଟ ଟାଇମ୍ ଇ ଜାଗାରେ ହିଁ ଡର ଲାଗଲା। ବାକି କିଏ ନାଇଁ କହୁଥାଇ, ବାକି ଆମର ଭେଣେଇ ମାନେ ସବୁ ବଇସ୍ଥାନ୍ ପଛାଡ଼େ, ତ ସମସ୍ତେ ଡରୁଥାନ୍ ଇ ଜାଗାରେ। ପରେ ଆସଲା ପରେ କହିଲେ ଡର ଲାଗୁଥିଲା ବୋଲି। ଦେଖନ୍ କେନ୍ ଟାଇପର ବରଫ ହେଇଛେ, ଚାରିଆଡ଼େ ବରଫ। ଏଟା ହେଲା ଆରୁ ଭ୍ୟାଲି। ଚନ୍ଦନବାଡ଼ି। ଆରୁ ଭ୍ୟାଲି, ଇତାର ସୌନ୍ଦର୍ଯ୍ୟଟା ଏବେ ଖାଲି ବରଫରେ ଅଛେ, କିନ୍ତୁ ଇଟା କହେସନ୍ ଯେ ବରଫ ନାଇଁ ଥିଲା ବେଲେ ଆସଲେ ବହୁତ ସୁନ୍ଦର ଲାଗ୍ସି ବୋଲି ହେନର୍ ଲୋକାଲ ଲୋକ୍ କହୁଛନ୍, ସେ ଡ୍ରାଇଭର ଭାଇ କହୁଥାଏ। ଚାରିଆଡ଼େ। କିନ୍ତୁ ବର୍ତ୍ତମାନ ତ ବରଫ ଥିଲା, ତ ଆମକେ ଯେନ୍ ଜାଗା ବି ଦେଖୁଥିଲୁ ସବୁ ଧଳା ଧଳା ଏକା ଦୁସୁଥିଲା। ତ ଆମେ ସେନ ଡ୍ରାଇଭରକେ କହେଲୁ, "ଚାଲ ପଲାମା ଭାଇ ଜଲ୍ଦି।" ତ ଡ୍ରାଇଭର ଫେର୍ ଗାଡ଼ି ବ୍ୟାକ୍ କରି କରି ଆମକେ ସେ ଆରୁ ଭ୍ୟାଲିରୁ ଧରି ଆସଲେ। ଖୁସି ଲାଗୁଛେ, ଖୁସି ଲାଗୁଛେ ତ। ଆରୁ ଭ୍ୟାଲିରୁ ଧରି ଆସଲେ। ମତେ ସେ ଡ୍ରାଇଭର ଭାଇ କହିଲେ, ଗୋଟେ ଶହୀଦ ମୋଡ଼ ଦେଖାଲେ। ସେ ରାସ୍ତାରେ ଓହ୍ଲେଇଲା ବେଲେ ଶହୀଦ ମୋଡ଼ ମାନେ ସେ ଯା ଟର୍ଣ୍ଣିଂ ଅଛେ, ସେ ଜାଗାରେ ନାଇଁ କାଟି ପାରିକରି ଗାଡ଼ି ସିଧା। ଦେଖନ୍ କେତେ ହାଇଟ୍ରେ ଅଛୁ ଆମେ, ସିଧା। ଏତେ ଦେଖନ୍ ଶହୀଦ ମୋଡ଼ ଦେଖୁଥିବେ ଏଇ ଜାଗାରେ, ଏ ଦେଖନ୍ ଏଇଟା ଶହୀଦ ମୋଡ଼ ଏଇଟା ଲେଖା ହେଇଛେ। ତ ଏଇ ଶହୀଦ ମୋଡ଼ରେ ଗାଡ଼ି ସିଧା ପେଲି ଦେଇଥିଲେ, ତ ସିଧା ସେମାନେ ତଳେ ପଡ଼ିକରି ଗୋଟେ କେତେଟା ଯବାନ ଥିଲେ, ସବୁ ଶହୀଦ ହେଇଯାଇଥିଲେ। ତ ସେଥିର୍ଲାଗି ସେ ବହୁତ ଡେଞ୍ଜରିୟସ୍ ଟର୍ଣ୍ଣିଂ, ସେ ଟର୍ଣ୍ଣିଂର ନାଁ ଶହୀଦ ମୋଡ଼ ବୋଲିକରି ଦିଆଯାଇଛି। ଦେଖନ୍ କେତେ ହାଇଟ୍‌ରୁ ଗାଡ଼ି ଏଟା ତଲେ ଓହ୍ଲଉଛେ, ତ ବହୁତ ହି ମାନେ ହାତ ଗୋଡ଼ ଥର ଥରି ଯାଉଛେ। ଇଆଡ଼େ ବର୍ଷା ଝିପ୍ ଝିପ୍ ହଉଛେ, ସ୍ନୋଫଲ୍ ଟିକେ ଟିକେ ହଉଛେ, ଆଉ ଗାଡ଼ି ଭିତରେ ବହୁତ ଥଣ୍ଡା। ଦେଖନ୍, ଆମେ ଧୀରେ ଧୀରେ, ଡ୍ରାଇଭର ଭାଇ ବହୁତ ଯତ୍ନର ସହିତ ଧୀରେ ଧୀରେ ସେ ଗାଡ଼ିକେ ଚଲଉଛନ୍। ତ ଡ୍ରାଇଭର ଭାଇ ନ ଫେର୍ ପଚାରଲେ କି ନାଇଁ, ବେତାବ ଭ୍ୟାଲି ଯିବ କେଁ? ତ ମୁଇଁ ବୋଇଲି, ନାଇଁ ଭାଇ, ବେତାବ ଭ୍ୟାଲି ଆଉ ନାଇଁ ଯାଉନା, ଗଲେ ବି ଆମେ ବରଫ ଏକା ଦେଖମୁ, ଧୋପ ଧୋପ ଏକା ଦିଶୁଥିବା, ତ ଆମେ ଆର୍ ବେତାବ ଭ୍ୟାଲି ନାଇଁ ଯାଉନା ବୋଇଲାକେ ମୁଇଁ ବେତାବ ଭ୍ୟାଲିକେ ଦୁରିଆରୁ ଗୋଟେ ଖାଲି ଭିଡିଓଟେ ନେଲି। ତ ବେତାବ ଭ୍ୟାଲି ବି ହେନ୍ତା ବରଫ ଏକା ପୋତି ହେଇଥିଲା, ପୁରା ସେମ୍ ଏକା ଦୁଶୁଥିଲା। ନାଇଁ, ନାଇଁ। ପହଞ୍ଚିଗଲୁ ବର୍ତ୍ତମାନ ଚନ୍ଦନବାରୀ ଭିଲେଜ, ଦେଖୁଥିବେ। ଦେଖୁନ୍, ଆମେ ବର୍ତ୍ତମାନ ଏଟା ଶ୍ରୀ ଅମରନାଥ ଜି ସାଇନ୍ ଦେଖୁନ୍, ଯାତ୍ରୀ, welcome to ଯାତ୍ରୀ ଲେଖା ହେଇଛେ ବୋଇଲେ ଆମେ ଚନ୍ଦନବାଡ଼ି ଭିଲେଜକେ ଇନୁ ପହଞ୍ଚି ଗଲୁ ଏଟା। ଆଗକେ ନେବେ ଯେ। ଦେଖୁନ୍, ଚନ୍ଦନବାଡ଼ି ଭିଲେଜ। ସବୁ ପୁରା ବରଫରେ ପୋତି ହେଇଛେ। ଦେଖୁନ୍, ଦୁଇ ଆଡ଼େ ପୁରା 5-5 ଫୁଟର ବରଫ ଅଛେ। ଆଉ ଯେନ୍ ଷ୍ଟାଣ୍ଡ ଦେଖୁଥିବେ, ଏଟା ଯାତ୍ରୀମାନେ ଯେତେବେଲେ ଯିବେ ସେନକେ, ସେଥିର୍ ଲାଗି କରାହେଇଛେ। ଏନେ ଗୋଟେ ଆମେ ଭିଡିଓ ବନାଲୁ, ଦେଖୁନ୍। ପୁନମ ଆଉ ମୁଇଁ ଗୋଟେ ଭିଡିଓ ବନାଲୁ ଏନୁ। ଏନେ ଆମେ ବରଫକେ ଟିକେ ଖେଲନୁ। ଏନ ବି ଦେଖୁନ୍, ଚାରିଆଡ଼େ ବରଫ। ମାନେ ମାର୍ଚ୍ଚ, ଏପ୍ରିଲ ତକ୍, ଏପ୍ରିଲ 15 ତକ୍ ଯିବେ ବୋଲେ ସବୁ ଆରୁ ଭ୍ୟାଲି, ବେତାବ ଭ୍ୟାଲି, ବୈସରଣ ଭ୍ୟାଲି ସବୁ ଆପଣମାନକେ ସମାନ ଏକା ଦିଶବା ନା। କାଏଁ କି ସବୁଆଡ଼େ ବରଫ ପୋତି। ଅମରନାଥ ଜି ଯାତ୍ରା। ଏ ଯେନ୍ ଷ୍ଟାଣ୍ଡ ଦୁରିଆରୁ ଦେଖୁଛନ୍, ଷ୍ଟାଣ୍ଡଟା ହେଲା, ଏ ଦେଖୁନ୍, ଷ୍ଟାଣ୍ଡ ଜୁମ୍ କରି କରି ଆପଣମାନକେ ଦେଖାଲି। Welcome to ଯାତ୍ରୀ ଲେଖା ହେଇଛେ। ଇନ ଟିକେଟ ଆକ୍ଚୁଆଲି ଯାଞ୍ଚ ହେଇକରି, ସବୁ ଚେକ୍ ହେଇକରି ଯାତ୍ରୀମାନକେ ଛଡ଼ା ଯାଇସି। କିନ୍ତୁ ବର୍ତ୍ତମାନ ଲାଗି ସବୁ ବରଫରେ ପୋତି ହେଇଯାଇଛେ। ଏଟା ଯେତେବେଳେ ଅମରନାଥ ଯାତ୍ରା ଷ୍ଟାର୍ଟ ହେବା, ହେ ଜାଗା କ୍ଲିୟର କରା ହେଇଯାଇଥିବା। ତ ସେନୁ ଆମେ ଯିମୁ, ମାନେ ଅମରନାଥ ଜିର ଯାତ୍ରାକେ ଷ୍ଟାର୍ଟ ହେବା। ହେନୁ ଗୁଟେ କାଣା 30 ନା 40 କିଲୋମିଟର ହଉଛେ ଚାଲିକିରି, ମାନେ ୱାକେବଲ୍ ଡିଷ୍ଟାନ୍ସ ଚାଲିକିରି ଯିବାଟା। ୱାକେବଲ୍ ଡିଷ୍ଟାନ୍ସ ତ ନାଇଁ କୁହାଯାଏ, କିନ୍ତୁ ସେ ଚାଲିକିରି ହିଁ ଯିବାର ଅଛେ 40 କିଲୋମିଟରଟା। ଆଉ ଏନ କିଛି ଗାଡ଼ିର ସୁବିଧା ନାଇଁନ। ସୁନ୍ଦର କାଶ୍ମୀର। ଇଣ୍ଡିଆନ ଆର୍ମି ବହୁତ ମାନେ ଇଏ କରି କରି ନେବେ, ମାନେ ପ୍ରୋଟେକ୍ସନ ଦେଇକରି ନେବେ। ହର ହର ମହାଦେବ। ଏଟା ଦେଖୁନ୍, ଚାରିଆଡ଼େ ବରଫ। ଯାତ୍ରା ଏନୁ ଷ୍ଟାର୍ଟ ହେସି। ରାସ୍ତାକେ ଟିକେ ଛାଡ଼ିଦେବେ, ଖାଲି ବାକି ସବୁଆଡ଼େ ବରଫ। ଆମର ଗାଡ଼ି ଏଇଟା ଲାଗିଛେ ଦେଖୁନ୍। ଟିକେଟ ହେଲା। ମୁଇଁ ପାଖକେ ବି ଯାଇକରି ଦେଖୁନ୍, ଏଇଟା ଉଠାଲି। ଏଇଟା ତ ଡିସେମ୍ବର ଜାନୁଆରୀ ପୁରା ତୁପି ହେଇଯାଇଥିସି, ପାହାଡ଼ ଭଳିଆ ଦୁଶୁଥିସି। କିନ୍ତୁ ବର୍ତ୍ତମାନ ଲାଗି ଟିକେ ଏଇଟା ରାସ୍ତାଟା ଦେଖିପାରୁଥିବେ। ମାନେ ବରଫ ପିଘଲି ଗଲା ନା, ବରଫ ଦେଖୁନ୍ ମଇଲା ମଇଲା ଦିଶୁଛେ, ବରଫ ପିଘଲି ଗଲା ନା। ନୂଆ ନୂଆ ଯେତେବେଲେ ପଡ଼ସି ଡିସେମ୍ବର ଜାନୁଆରୀ, ହେ ଟାଇମରେ ସବୁ ପୋତି ହେଇଯାଇଥିସି। ଆଉ ଏଇଟା ବି ଆଉ 2 ମାସ ଭିତରେ ପିଘଲି ଯିବା। ଦେଖୁନ୍, ରାସ୍ତାରେ ସେମାନେ ଯିବେ। Welcome to ଯାତ୍ରୀ ବୋଲି ଲେଖା ହେଇଛେ। ଯାତ୍ରୀମାନଙ୍କୁ ୱେଲକମ୍ କରବା ଲାଗି ଇନ ଲେଖା ହେଇଛେ ଏଇଟା। ଏଇଟା ଯେତେବେଳେ ବରଫ କମିଯିବା, ସବୁ ଆର୍ ଥରେ ଜଙ୍ଗ ଲାଗିଛେ, ସବୁ କଲର ହେବା। ସବୁ ବନ୍ଦ ଅଛେ। ସବୁ ଚୌକି ମାନେ ଏଇଟା ଦେଖୁନ୍, ଏଇଟା ଚୌକି ମାନେ ସବୁ ବୁଡ଼ି ଯାଇଛେ ଏଇଟା। ଯାତ୍ରୀ ମାନେ ଲାଇନ କରି ବସବେ ବୋଲି ଲୁହାର ଚୌକି ବନା ହେଇଛେ, ସେ ଚୌକି ସବୁ ବୁଡ଼ି ଯାଇଛେ ଏଇଟା। ତ ଏଇ ଚୌକି ମାନେ ସଫା ହେଲା ପରେ ସବୁ ଫେର୍ ଥରେ କଲର ମରା ହେବା ନୂଆ କରି। ପ୍ରତି ବର୍ଷ କଲର ମରା ହେସି। କାଏଁ ଯେ କି ଇନ ଯାତ୍ରୀ ମାନେ ବସବେ, ୱେଟ୍ କରବେ, ଏତେ ଲୋକକେ ଚେକ୍ କରି କରି ଛାଡ଼ବା, ଘଣ୍ଟା ଘଣ୍ଟା ଲାଗବା। ତ ଇନ ଯାତ୍ରୀ ମାନେ ବସବେ ବୋଲି ଏଇଟା ବନା ହେଇଛେ। କିନ୍ତୁ ବର୍ତ୍ତମାନ ଏଇଟା ସବୁ ପୋତି ହେଇଯାଇଛେ। ଗାଡ଼ିରେ ଗଲା ବେଲେ ଆମକୁ ବହୁତ ଥଣ୍ଡା ଲାଗଲା। ଏଇଟା ଆମର ଡ୍ରାଇଭର ଭାଇ। 2 ମାସ ଭିତରେ ଏଇଟା ସେ କଙ୍ଗଡ଼ି ବୋଲି ଗୋଟେ ଜିନିଷ ଦେଲେ, ଆପଣମାନକେ ଦେଖାଉଛେ। ଏଇଟା ଗୋଟେ ଦେଖୁଛନ୍ କଙ୍ଗଡ଼ି। କଙ୍ଗଡ଼ି ବେଲେ ଇନ ନିଆଁ ହେଲା କଙ୍ଗଡ଼ି। ଏଇଟା ବଡି ଭିତରେ ଏନ୍ତା ହେ ତାଙ୍କର ଯେନ୍ ପିନ୍ଧିଛନ୍ ଲମ୍ବାଟା, ଏ ଭିତରେ ଭରି ଦେଲେ, ଦେଖୁନ୍, ଭରି ଦେଲେ। ସେଟା ପୁରା ବଡିକେ ପୁରା ଗରମ କରସି। ମତେ କହିଲେ କି ଧରବ କାଏଁ ଏଇଟା ବୋଇଲେ ଯେ, ବୋଇଲେ ମୁଁ କହିଲି ଗାଡ଼ି ଭିତରେ ଦବ, ଇନ ତ ନାଇଁ ଧରି ପାରୁ। ସେନ କାଣା ବାହାରର ପବନ ନାଇଁ ବାଜୁଥାଏ। ଦେଖୁନ୍, ଆମେ ଗାଡ଼ି ଭିତରେ ଭରଲୁ, ସେ ଭାଇ କଙ୍ଗଡ଼ି ଦେଲେ ଏଇଟା। ଇନ ନିଆଁ ଜଲୁଛେ। ଏଇଟା କାଣା ନିଆଁ ନାଇଁ ଥାଏ ଇନ, ଜଷ୍ଟ ନିଆଁ ହୁଲା ଟିକେ ଟିକେ ଥିସି। ନିଆଁ ଥିଲେ ତ ପୁଡ଼ି ଯିବା କାଠଟା। ତ ନିଆଁ ହୁଲା ଟିକେ ଟିକେ ଥିସି, ସେନୁ ଉଷୁମ ଗ୍ୟାସ ବାହାରୁଥିସି। ଡିନର ଲାଗି। ତ ଆମେ ବର୍ତ୍ତମାନ ପଳେଇ ଆସିଲୁ। ଆମର ଯେନ୍ ପାହଲଗାମରେ ଯେନ୍ ହୋଟେଲ ଦେଇଥିଲା କମ୍ପାନୀ, ସେ ପାହଲଗାମ ହୋଟେଲକେ ପଳେଇ ଆସିଲୁ, ବୁଲି ସାରିଲା ପରେ ପାହଲଗାମ। ଦେଖୁନ୍, ଏନ ଆମର ଆଜି ଡିନରର ପ୍ରିପାରେସନ୍, କିନ୍ତୁ ସବୁଠୁ ବେଷ୍ଟ ଆଜି ଡିନର ହେଇଥିଲା। ସାଲାଡ ଅଛେ, ଏନ ସୁପ୍ ବି ଅଛେ। ଦେଖୁନ୍, ଏନ ସବୁ ଆମର ବନେଇଛେ। ଏଟା ଦେଖୁନ୍, ଭେଜ ଆଇଟମ୍ ହେଇଛେ, ପନିର ହେଇଛେ, ଛତୁ ହେଇଛେ, ଆଉ ଆମର ଚିକେନ ବି ହେଇଛେ ଆଜି। ଆଉ ଏନର ଚିକେନଟା ହିଁ ବହୁତ ବଢ଼ିଆ ହେଇଥିଲା। କିଛି ନାଇଁ ନ, ଏନ ଦେଖୁନ୍, ଏଟା ଚିକେନ ହେଇଛେ। ବନେଇଛେ। ରୁଟି। ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ମାନେ ପ୍ରିପାରେସନ୍। ମାନେ ହେନ ଯେତେ ବି ଜାଗାରେ ଖାଇଲୁ, ତ ଇ ଜାଗାଟା ହିଁ ଖାନା ସବୁଠୁ ବେଷ୍ଟ ହେଇଥିଲା। ତ ଆମର୍ ଭେଣେଇ ଏଇଟା ଖାଉଛନ୍। ଆଉ ଏନ ବହୁତ ଥଣ୍ଡା ଥିଲା, ମାନେ ପାଖାପାଖି 1-2 ଡିଗ୍ରୀ କହିଲେ ଚଲେ। ତ ଜ୍ୟାକେଟ୍ ଫ୍ୟାକେଟ୍ ପିନ୍ଧିଥିଲୁ। ଏନ ଭିତରେ ରୁମ୍ ହିଟର ଲାଗିଥିଲା, ତ କିଛି ଜଣା ନାଇଁ ପଡ଼ୁଥାଇ। ଆଉ ଯେନ୍ ରୁମ୍, ଆରେ ଭାଇ ବାଏ ବାଏ ହାଏ ହାଏ କରୁଛନ୍। ଏଇଟା ଦେଖନ୍, ଚିକେନ୍ ମସ୍ତ ବନିଥିଲା। ବଢ଼ିଆ ଖାନା ସମସ୍ତେ ଖାଉଛୁଁ। ଆୟୁଷ, ଆରାଧ୍ୟା ଏନ ବସିଛନ୍, ଆମର ଭଞ୍ଜା ଭାଞ୍ଜି। ହଁ, ଏଇଟା ଆମେ ଆମ ରୁମ୍କେ ପଳେଇ ଆସିଲୁ। ଆମେ ରୁମ୍ରେ ସବୁ ଖୋଲା ଖୋଲି କରି ପ୍ୟାକିଂ ଫ୍ୟାକିଂ କରବା ଲାଗି ଏଇଟା ଚଲେଇଛୁଁ। କାଏଁଥିର୍ ଲାଗି କି ଆମ ନେକ୍ସଟ ଡେ ସକାଳୁ ଆମକେ ହୋଟେଲ ଛାଡ଼ବାର ଅଛେ। ସେଥିର୍ ଲାଗି ଆମେ ଏଇଟା ସବୁ ପ୍ରିପେୟାର ହେଇଗଲୁନ, ସବୁ ଜିନିଷ ପତ୍ର ଧରିକରି। ବର୍ତ୍ତମାନ ଥୋଡ଼ା ବାରିଶ। ଆମେ ସକାଳୁ ଉଠିଗଲୁ ଏଇଟା। ଡ୍ରାଇଭର ଭାଇ ୱେଟ୍ କରିଛନ୍। ସକାଳର ଭ୍ୟୁ ଆପଣମାନେ ଦେଖିପାରୁଥିବେ, ଏନ ବହୁତ ଥଣ୍ଡା ଅଛି। ଆମେ ବ୍ରେକଫାଷ୍ଟ କରବା ଲାଗି ଏଇଟା ଯାଉଛୁଁ ଫେର୍ ଥରେ। ବ୍ରେକଫାଷ୍ଟରେ ଆଜି ଏଇଟା ଆମର ଲାଷ୍ଟ ଡେ କାଶ୍ମୀର, ମାନେ ପହଲଗାମରେ। ପହଲଗାମରେ ରିଟର୍ନ ହମୁ। ଦେଖନ୍, ପୁରୀ ହେଇଛେ, ଉପମା ହେଇଛେ, ଆଉ ପୋହା ହେଇଛେ, ଯେନ୍ଟା କି ଚୁଡ଼ା ଭଜା ବୋଲସୁଁ ଆମେ, ପୋହା ହେଇଛେ। ଏଖାନେ ମାନେ ପୁରୀ, ବ୍ରେଡ୍ ବି ଅଛେ, ଆଉ ବ୍ରେଡ୍ ଅମଲେଟ୍ ବି କରିକି ଦଉଥିଲେ, ଚାଏ ଅଛେ। ଏନର୍ ବି ଯେନ୍ ଷ୍ଟାଫ୍ ଥିଲେ, ଏମାନଙ୍କର ବି ବ୍ୟବହାର ବହୁତ ବଢ଼ିଆ ଥିଲା, ବହୁତ ସୁନ୍ଦର ମାନେ ଇଏ ଥିଲା। ଦେଖନ୍, ରୁମ୍ରୁ ଏଇଟା ମୁଇଁ ଜିନିଷ ମାନେ ବାହାର କରୁଛେଁ ଗୋଟେ ଗୋଟେ କରି। ଆମର ଜିନିଷ ବର୍ତ୍ତମାନ ପହଲଗାମ ହୋଟେଲ। ହୋଟେଲ ପହଲଗାମ ଠିକ୍ ଆମେ ଛାଡ଼ବାକେ ବସଲୁ, ଆଉ ଆମର ଜିନିଷ ପତ୍ର ସବୁ ଗାଡ଼ି ଉପରେ ଲୋଡ୍ ହେଇଗଲା। ଗାଡ଼ି ଉପରେ ସାମାନ ଆମର ଲୋଡ୍ ହେଇଗଲା। ବର୍ତ୍ତମାନ ଆମର ଗାଡ଼ି ଛାଡ଼ବା। ଆମେ ପହଲଗାମ। ଦେଖନ୍, ଆମର ଗାଡ଼ି ଉପରେ ଆମର ଜିନିଷ ବନ୍ଧାବନ୍ଧି ସବୁ ସରିଗଲା। ଆମକେ ଗାଡ଼ି ନେଇକିରି ଛାଡ଼ବା ଜମ୍ମୁ ଷ୍ଟେସନରେ। ବର୍ତ୍ତମାନ ଏଟା ଆମେ ବାହାରି ଯାଉଛୁଁ ଯିବା ଲାଗି। ଆଜି ଆମର ଫାଇନାଲ୍ ଡେ। ଶିକାରାର କିଛି ଭିଡ଼ିଓ ରହିଯାଇଥିଲା ଏଟା। ତ ଗାଡ଼ିରେ ବସିକିରି ଆମେ ବାହାରି ଗଲୁ। ଏଟା ପଛାଡ଼େ ବେଶୀ ଟାଇଟ୍ ହେଲା ପରେ ମୁଇଁ ଭାଞ୍ଜିକେ ମୁଇଁ ବସେଇଛେଁ ଏଟା। ହାତ ହଲଉଛନ୍, ଭେଣେଇ ବସିଛନ୍ ପଛାଡ଼େ, ଆଉ ମୀନା ପଛାଡ଼େ, ମୁଇଁ ଆଗାଡ଼େ ବସିଛେଁ। ଯେନ୍ତା ଆମେ ପହଲଗାମରୁ କିଛି ଦୂର ପଳେଇ ଆସ୍ଲୁ, ତ ଆମର ମାନେ ଥଣ୍ଡାଟା କମି ଯାଇଥିଲା ନା। ଦେଖନ୍, ଏଟା ଆମେ ଫେର୍ ଜମ୍ମୁ ରାସ୍ତା, ଏଟା ବହୁତ ଖରାପ ରାସ୍ତା। ସାଇଡ଼ରେ ଟନେଲ କାମ ଚାଲିଛି ରାମବନ ସିଟି ପାଖେ। ପହଲଗାମରୁ ଜମ୍ମୁ ଫେର୍ ରିଟର୍ନ କରୁଛୁଁ। ଆଜି ରାତି 2ଟା ପାଖାପାଖି ଆମର ଗାଡ଼ି ଅଛେ, ଆକ୍ଚୁଆଲି ଟ୍ରେନ୍। 2:15ରେ ନା କାଣାରେ ଏନ୍ତା ଗୋଟେ ଆମର ଗାଡ଼ି, ହଁ, 2:15ରେ ଏକ୍ଜାକ୍ଟଲି ଆମର ଗାଡ଼ି ଅଛେ। ଦେଖନ୍, ଏତେ ଖରାପ ରାସ୍ତା ଏଟା। ଆକ୍ଚୁଆଲି ରାସ୍ତା କାମ ଚାଲିଛେ। ଏଟା ଫେର୍ ପଲେଇ ଆସ୍ଲୁ ଆମେ ପାଖାପାଖି ରାମବନ ଭିଲେଜ। ଗଲା ବେଲେ ଆପଣମାନକେ ମୁଇଁ ଦେଖେଇଥିଲି ରାମବନ ଭିଲେଜ। ଏଟା ରିଟର୍ନ ଟାଇମ୍ରେ ଫେର୍ ରାମବନ ଭିଲେଜ ଏଟା ପଳେଇ ଆସ୍ଲୁ। ବହୁତ ଖରାପ ରାସ୍ତା, ଗାଡ଼ି ଧୀରେ ଧୀରେ ଭାଇ କେୟାରଫୁଲି ଚଲଉଛନ୍। ଟ୍ରକ୍ ମାନେ ରାସ୍ତାରେ ଯାଉଛେ, ଆପଣମାନେ ଦେଖିପାରୁଥିବେ, ଗାଡ଼ି ଭିତରୁ ମୁଁ ଭିଡ଼ିଓ କରୁଛେ। ଭୋକ୍ ଲାଗଲା ପରେ ଏଇଟା ଆମେ ପହଞ୍ଚି ଗଲୁ ଗୋଟେ ଜାଗାରେ ଖାଇବା ଲାଗି, ଗୋଟେ ରେଷ୍ଟୁରାଣ୍ଟରେ। ଆକ୍ଚୁଆଲି ଆମର ଇଚ୍ଛାରେ ତ କେନ୍ ଜାଗାରେ ବି ନାଇଁ ରଖୁତେ, ଡ୍ରାଇଭର ତାର ଇଚ୍ଛାରେ ରଖୁଥିଲା ବୋଧେ, ତାର କମିଶନ ପତର ଥିଲା କି କାଣା ବୋଧେ। ତ ପ୍ରାୟ ଡ୍ରାଇଭର ହେନ୍ତା ଏକା କରସନ୍। ତ ଦେଖନ୍, ଏମାନଙ୍କୁ ଏଇଟା ନାନ୍ ସାଙ୍ଗରେ ରାଜମା ଏଇଟା ରାଜମା। ଖାଇମୁ ବୋଇଲେ, ଆଉ ମୋର୍ ଲାଗି ମୁଇଁ ମଗାଲି ରାଜମା ଚାୱଲ। ଇନ ରାଜମା ଚାୱଲ 120 ରୁପିଜ୍, ମାନେ ଭାତ ଉପରେ ରାଜମା ପକେଇକରି ଘିଅ, ଦେଶୀ ଘିଅ ପକେଇକରି ଦେବେ। ତ ସେନର୍ ହେଲା ମୁଖ୍ୟ ଖାନା ସେଟା ରାଜମା ଚାୱଲଟା। ସେଟା ଖାଇସାରିଲା ପରେ ଫେର୍ ଆମେ ଗାଡ଼ିରେ ବସିକରି ପଳେଇ ଆସିଲୁ ଏଇଟା। ଆମେ ପାଖାପାଖି ପହଞ୍ଚି ଗଲୁ, ଅଖନୁର ପାଖାପାଖି ପହଞ୍ଚି ଗଲୁ ଫେର୍। କାଏଁ ଯେ ଅଖନୁରରେ ଆମକେ ଭାଇକେ ଛାଡ଼ବାର ଥିଲା। ଭାଇ ତ ଏନେ ଲଙ୍ଗ ଟାଇମ୍ ରହେବେ, ନୂଆଖାଇରେ ଏକା ଫେର୍ ଥରେ ଆସବେ, ସେ ଧର୍ମଗଡ଼ ଆସବେ। ତ ତାଙ୍କେ ଛାଡ଼ବା ଲାଗି ଆମେ ଏଇଟା ଯାଉଛୁଁ ଏବେ ଅଖନୁର। ତ ଦେଖନ୍, ଏଇଟା ଗୋଟେ ନଦୀ, ଯେନ୍ଟା କି ଜମ୍ମୁ କାଶ୍ମୀରର ସବୁଠୁ ମୁଖ୍ୟ ନଦୀ ଏଇଟା। ଅଖନୁର ପାଖାପାଖି ଆମେ ପହଞ୍ଚି ଗଲୁ। ରାସ୍ତାରେ ଆମର ଗାଡ଼ି ଚାଲିଛେ। ଆମେ ଏଇଟା ସର୍ଟକଟ୍ ମାରିକିରି ଆକ୍ଚୁଆଲି ଅଖନୁର ଯାଉଛୁଁ। ଜମ୍ମୁରୁ ଅଖନୁରର ଡିଷ୍ଟାନ୍ସ ହଉଛେ 35 କିଲୋମିଟର। ଭାଇକେ ଅଖନୁରରେ ଆମେ ଛାଡ଼ିଦେମୁ, ଛାଡ଼ି ଦେଇକିରି ଆମେ ଫେର୍ ଥରେ ପଳେଇ ଆସ୍ମୁ। ଝିଲମ ନଦୀ ଉପରେ ଗୋଟେ ପୁରୁଣା ବ୍ରିଜ୍, ଇଂରେଜ ଜମାନା ବ୍ରିଜ୍ ଅଛି। ଦେଖନ୍, ଗୋଟେ ଛୋଟିଆ ବ୍ରିଜରେ ଗାଡ଼ି ଯାଉଛେ। ଏଇଟା ଅଖନୁର ଟାଉନ୍ ଏଇଟା। ଅଖନୁର ବି ଗୋଟେ ଠିକ୍ ଗୋଟେ ଭଲ୍ ଲେଭେଲର ଟାଉନ୍ ଏ। ଆମେ ପହଞ୍ଚି ଗଲୁ ତାଙ୍କର କ୍ୟାମ୍ପ ପାଖେ। ଏଇଟା ଦେଖୁଥିବେ, ଇଣ୍ଡିଆନ୍ ଆର୍ମିର କ୍ୟାମ୍ପ ପାଖେ ଆମେ ପହଞ୍ଚି ଗଲୁ। ଏନେ ଆମେ ଗାଡ଼ି ରଖିଛୁଁ, ଭାଇ ଯାଇଛନ୍ ଭିତରକେ। ଭିତରୁ ସେ ଡ୍ରାଇଭରର I card ନେଇକରି ପରମିଶନ ଆନଲା ପରେ ଗାଡ଼ି ଭିତରକେ ଛାଡ଼ବେ। ତ ସେ ଭାଇ ସାଙ୍ଗେ ସେ ଡ୍ରାଇଭର ବି ଯାଇଛେ। ଡ୍ରାଇଭରର I card ଦେବେ ଭାଇ। ଦେଖୁନ୍, ଟ୍ୟାଙ୍କ ଗୁଟେ ରଖା ହେଇଛେ ପଛାଡ଼େ। ଦେଖୁଥିବେ ଟ୍ୟାଙ୍କ, ଯେନ୍ଟା କି ଯୁଦ୍ଧ କଲା ବେଲେ ବ୍ୟବହାର ହେସି। ଏଟା ଆମେ ଭିତରକେ ପଲେଇ ଗଲୁ। ଏଟା ପାର୍କ ଦେଖୁଛନ୍, ସେ ଯେନ୍ ଭାଇ ଯେନ୍ କ୍ୟାମ୍ପରେ ମାନେ ଯେନ ରହୁଛନ୍, ତାଙ୍କର ଏଟା ସବ୍ ଧର୍ମ ସ୍ଥଲ। ଇନ ଦେଖନ୍, ହିନ୍ଦୁ, ମୁସଲମାନ, ଶିଖ, ଖ୍ରୀଷ୍ଟିଆନ ସବୁ ଇନ ପୂଜା କରବା ଲାଗି ଯିବେ। ଭାଇ କହିଲେ ଯେ ନାଇଁ, ଭୋକ୍ ହଉଥିଲା ସନ୍ଧ୍ୟା ବେଲେ, ତ ଟିକେ ଚାଲ ଦୋସା ଆନି ଯିମା କି ଅଲଗା କିଛି ଆନମା, ଖାଇକରି ଯିବ ବୋଇଲେ, ତ ଆମେ ହଁ ବୋଇଲୁ। ତ ଗଲୁ ଇନ ଦୋସା ଏଇଟା ବନାବାର ଲାଗି ଭାଇ ଦେଇଛନ୍ ତାଙ୍କର ଇଣ୍ଡିଆନ ଆର୍ମିର କ୍ୟାଣ୍ଟିନରେ ଏଇଟା। ଅଖନୁରର ଇଣ୍ଡିଆନ ଆର୍ମି କ୍ୟାଣ୍ଟିନରେ। ଏନ ମୁଇଁ ଟିକେ ଭିତରକେ ଗଲି ବୁଲାବୁଲି କରବାର୍ ଲାଗି। ଅଛି କାଉଣ୍ଟର, ଏନ ବାର୍ଥଡେ ଫାର୍ଥଡେ ମନାବାର ଲାଗି। ଦେଖୁନ୍, ଏଟା ଭିତରେ ଏଇଟା ବସବାର୍ ଲାଗି, ସବୁ ଖାଇବାର୍ ଲାଗି ସୁବିଧା ଅଛି। ଯେହେତୁ ଇଣ୍ଡିଆନ ଆର୍ମିର କ୍ୟାଣ୍ଟିନ୍, ଏନ ସବୁ ଆର୍ମି ବାଲେ ହିଁ ସବୁ ଅଛନ୍। ଦେଖୁଥିବେ, ଏନ ଆମର ଫୌଜି ଭାଇ ଦୁଇଟା ବସିଛନ୍। ଆମେ ଫାଇନାଲି ଆସ୍ଲୁ, ଦୋସା ଆଣିକରି ଖାଇ ଦେଇକରି ବାହାରି ଗଲୁ ଆମେ ଆମର ଜମ୍ମୁ ଷ୍ଟେସନକେ। କାଏଁ ଯେ କି ବର୍ତ୍ତମାନ ସନ୍ଧ୍ୟା ସମୟ 7ଟା ହେଇଗଲା। ନେକ୍ସଟ ଡେରେ ହୋଲି ଥିବା ଲାଗି ଏଟା ହୋଲିକା ଦହନ ଚାଲିଛେ ତାଙ୍କର ସେ ଇଣ୍ଡିଆନ ଆର୍ମି କ୍ୟାମ୍ପରେ ଯେନ୍ ମାନେ ସବୁ ଷ୍ଟାଫ୍ ରହୁଛନ୍। ଏଟା ଦେଖୁନ୍, ଆର୍ମିର ଷ୍ଟାଫ୍ କ୍ୱାର୍ଟର ସବୁ ଏଟା। ଏଟା ଆମର ଗାଡ଼ି ଅଛେ। ବର୍ତ୍ତମାନ ଆମେ ଗାଡ଼ିରେ ବସୁଛୁଁ, ଆମର ବାବୁ ଟ୍ରଲି ବ୍ୟାଗ୍ ଧରୁଛେ ଆମରଟା। ଗାଡ଼ି ଛାଡ଼ି ଦେଇକି ଯାଉଛେ ଜମ୍ମୁ ତାୱି ରେଲୱେ। ବର୍ତ୍ତମାନ ଆମେ ବାହାରି ଯିମୁ ଜମ୍ମୁ ଷ୍ଟେସନକେ। ସାମାନ ସବୁ ଉତରେଇ ଆଉ ଜଲି ଆଉ ସେ ଭାଇ ତ ଏଇନ ରହିଯିବେ ତାଙ୍କର କ୍ୱାର୍ଟରରେ। ଆମେ ଦୁଇ ଜଣ ହିଁ ମାନେ ଯିମୁ ଜମ୍ମୁ। ଆମେ ଆସିଗଲୁ ଜମ୍ମୁ ତାୱି। ଦେଖୁନ୍, ଆମେ ପହଞ୍ଚି ଗଲୁ ଜମ୍ମୁ ତାୱି ଷ୍ଟେସନ। ବର୍ତ୍ତମାନ ଦେଖୁଛନ୍, ଏଟା ଟିକେ ଲାଇଟ୍ ଲାଗି ଦେଖା ନାଇଁ ଯିବାର। ଏଟା ଜମ୍ମୁ ତାୱି ରେଲୱେ ଷ୍ଟେସନ। ଜମ୍ମୁର ଷ୍ଟେସନର ନାଁ ଆଗରୁ ବି କହିଥିଲି ଆପଣଙ୍କୁ, ଜମ୍ମୁ ଷ୍ଟେସନର ନାଁ ହେଲା ଜମ୍ମୁ ତାୱି ରେଲୱେ ଷ୍ଟେସନ। ଏଟା ଜମ୍ମୁ ତାୱି ରେଲୱେ ଷ୍ଟେସନ। ଏନୁ ଫେର୍ ଆମେ ପଲାଲୁ, ଗୋଟେ ପାଖେ ଶିବ ମାର୍କେଟ ଥିଲା। କାଏଁଥିର୍ ଲାଗି କି ଆମର ଗାଡ଼ି ବହୁତ ଲେଟ୍ ଅଛେ, ଲେଟ୍ ମାନେ ରାତି 2 ବଜେ ଅଛେ, ତ ଆମେ ଏତେ ସମୟ ଏନେ କାଣା କରମୁ? ଆମେ ତ ବର୍ତ୍ତମାନ 10 ବାଜିଛେ, 11, 12 ହେଇଛି, ତ 9:30 ଖଣ୍ଡେ ଟାଇମ୍ ହେଇଛେ। ତ ଆମେ ପଲାଲୁ ମାର୍କେଟକେ। ମାର୍କେଟ ବୁଲାବୁଲି କଲା ପରେ ଦେଖ, ରାତିରେ ଆମ ଟ୍ରେନ୍ ଆସିଗଲା। ଟ୍ରେନ୍ରେ ଆମେ ବସି ପଡ଼ଲୁ ଯିଏ ଯାର ସିଟ୍ ନେଇକିରି। ଅଲରେଡ଼ି ଟାୟାର୍ଡ଼ ହେଇଥିଲୁ, ତ ଆମେ ଯିଏ ଯାର ସିଟ୍ ନେଇକିରି ବସି ପଡ଼ଲୁ ଯିଏ ଯାର ଇଏରେ। ଆମେ ନେକ୍ସଟ କାଲି ନାଇଁ, ପରଦିନ ଆମେ ଫେର୍ ସକାଳେ ସମ୍ବଲପୁର ପହଞ୍ଚିବାର ଅଛି। ଦେଖୁନ୍, ଆମର ଗାଡ଼ି ଏଇଟା ବାଟେ ରହେଲା ଏଇଟା, ତ ମୁଁ ଓହ୍ଲେଇଥିଲି ଟିକେ ଚା ପାଣି ଲାଗି। ଏଇଟା ଆମେ ରାୟପୁର ଜଙ୍କସନ। ପହଞ୍ଚି ଗଲୁ ରାୟପୁର ଷ୍ଟେସନ। ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ ରାୟପୁର ଷ୍ଟେସନରେ। ଆମର ଜିନିଷ ପତ୍ର ସବୁ ଆମେ ଓହ୍ଲେଇ ଦେଲୁ ଏଇଟା ରାୟପୁରରେ। 32 ଘଣ୍ଟା ପରେ ଗାଡ଼ି ରାୟପୁର ଷ୍ଟେସନରେ, ଆମେ ରାୟପୁରର ୱେଟିଂ ହଲ୍କେ ପଲେଇଲୁ। ୱେଟିଂ ହଲ୍ରେ ଦେଖୁନ୍, ଆମର ଜିନିଷ ପତ୍ର ସବୁ ରଖିଛୁଁ। ଆଜି ହୋଲି, ହୋଲି ଉତ୍ସବ, କିନ୍ତୁ ଆମେ ଘରେ ନାଇଁ ନା, ତ ଆମେ ବାହାରକେ ଟିକେ ଯାଇକରି ଟିକେ କଲର୍ ଆଣିକରି ଷ୍ଟେସନରେ ଏକା। ଭାଇ ତ ରହିଗଲେ, ଆମେ ଭେଣେଇ ଆଉ ମୁଇଁ, ଆମେ ଦୁଇ ଜଣ, ଦୁଇ ଜଣଙ୍କର ପରିବାର ଥିଲୁ। ତ ଟିକେ ମୁଇଁ ଗୋଟେ 5-7 କିଲୋମିଟର ଗୋଟେ ଅଟୋରେ ଗଲି ଆଉ ଟିକେ ମାନେ କଲର୍ କିଣି ଆଣିଲି। ତ ଆମେ ଷ୍ଟେସନରେ ଆମର ବାବୁକେ ଦେଖୁନ୍, ଟିକେ ହୋଲି ଲଗେଇ ଦେଇଛୁଁ। ତ ହୋଲି ଇନ ସମସ୍ତେ ଖେଳିଦେଲୁ ହୋଲି ଟିକେ। ହୋଲି ଖେଳିଲା ପରେ ଆମେ ଫେର୍ ଇନ ଏକା ଗାଧା ଗୁଧି, ଯେହେତୁ ଇଟା ଭଲ୍ ମାନେ ଅପର କ୍ଲାସ୍ର ୱେଟିଂ ହଲ୍ ଥିଲା, ତ ଭେଣେଇକେ ଭଞ୍ଜା ହୋଲି। ଆମର କାଶ୍ମୀର ଟୁର୍ ଏଣ୍ଡ ହେଲା। ଆଉ ଆମର ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ରହିଲି, ନମସ୍କାର।